ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ, ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଆଜିକା ହଉଛେ ରବିବାର, ଭିଡିଓଟା କାଲିକା ଯିବା, ଲେକିନ୍ ଆଜିକା ମୁଇଁ ଭିଡିଓ ବନାବାର୍କେ ପଡ଼ଲା। ତ କାଲିକା ହଉଛେ ଆମର ଆରବ ମାନଙ୍କର ବାର୍ଥଡେ, ତ ତାକର ଜନ୍ମଦିନ। ତ ଆଜିକା ବ୍ଲଗ୍ କା ବନାମି ଆଉ କାଲିକା ଛାଡ଼ମି ବୋଲିକା ଆଜିକା ବ୍ଲଗ୍ଟା ତାର ମାନେ ବନଉଛେଁ, ନାଇଁ କାଲିକା ତାକର ବାର୍ଥଡେ। ତ ଛୁଆଙ୍କୁ ଟିକେ ଆଗରୁ ୱିଶ୍ କଲେ ଭଲ୍ ଲାଗ୍ସି ନା, ହେଥିର୍ ଲାଗି ମୁଇଁ ଭିଡିଓଟା ବନେଇଥିଲି। Many many happy return of the day, happy birthday ବେଟା, ଗଡ୍ ବ୍ଲେସ୍ you. ସବୁବେଲେ ଖୁସିରେ ରହ, ସବୁ ମୁହୂର୍ତ୍ତରେ। ସବୁ ବାବୁମାନଙ୍କର ବାର୍ଥଡେ ଲାଗି ସବୁ ରେଡି କରାକରି ହଉଛେ, ତାର ମାନେ ଷ୍ଟେଜ୍ ଗଢ଼ୁଥିଲେ ତାର ଦାଦା। ତ ଆଜିକା ଛୁଆମାନଙ୍କର କିଛିଟା ଫଟୋ ଦେଖାମି, ଆଉ କେନ୍ଥେ ତାକରଟା ତାର ମାନେ ଛୋଟରୁ ବଡ଼ ହେଇଛନ୍ ଏତେ, ତାର ସେଥିର୍ ଜର୍ଣ୍ଣିର ତାର ମାନେ ବିଷୟରେ ଟିକେ କହେମି ଆପଣମାନଙ୍କୁ। ତ ଶୁନବେ କାଣା କାଣା ହେଇଥିଲା, କାଣା ନାଇଁ। ଆରବ ମାନ ସବୁବେଲେ ଖୁସିରେ ରହୁନ୍। ଚାଲୁନ୍ ଫ୍ରେଣ୍ଡ, ଟିକେ ଆଲବମ୍ ଦେଖମା, ଛୋଟ ବେଲର ଆଲବମ୍। ଆଉ ଛୋଟ ବେଲର ଫଟୋ ତ ମୋର୍ ପାଖେ ଗୁଟେ ନା, ସେ ଆଲବମ୍ ଭିତରେ ଯାହା ଅଛି ଆପଣମାନଙ୍କ ସାଙ୍ଗେ ସେୟାର କରିମି। ଛୋଟ ବେଲରଟା ଆଉ ଥୋଡ଼େ ନା ପାଏମା କି ନାଇଁ ପାଏ, କାହିଁକିନା ତାକର ଭାତ ଖୁଆ ବେଲେ ଭିଡିଓ କରା ହେଇଥିଲା, ଲେକିନ୍ କିନି ସେ କ୍ୟାସେଟ୍ ବି, ଚିପ୍ସ ବି ସବୁ କିନି ଯେତେବେଲେ ଆମର ଦୁକାନ ଥିଲା, ଦୁକାନକେ ଯେତେବେଲେ ଚୋର୍ ଥରେ ଆସିଥିଲେ, ତ ସବୁକେ ସେ ଜାଣା କଲେ କଲେ, ବର୍ବାଦ କଲେ ତ କଲେ। ବାକି ଆମର ବିହା କ୍ୟାସେଟ୍ ହଉ, ବାବୁମାନଙ୍କର ସବୁ ଫଟୋ, ଚିପ୍ସ ମାନେ ସବୁ ଥିଲା ନି, ସବୁ କେଚଡ଼ା କାଣିଲେ ବେଲେ କେନ୍ କେ ନେଲେ, କେନ୍ ଫିକଲେ, କାଣା ଯେ କିଛି ଜଣା ନାଇଁ ପଡ଼ଲା, ତ ନାଇଁ ପାଇଲି କିଛି। ତ ଯେତେଟା ତାର ମାନେ ଆଲବମ୍ରେ ମୋର ଫଟୋ ଅଛେ ନିକେ ଛୁଆମାନଙ୍କରଟା, ସେଟା ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଫେର୍ ଚାଲୁନ୍ ଦେଖମା ଆଲବମ୍। ତ ଛୋଟ ବେଲର ତାକର ଫଟୋ କେତେଟା ଦେଖାମି ଆପଣମାନଙ୍କୁ। ଆଉ ତାର ମାନେ ଛୋଟ ବେଲୁ ନେଇକେ ପୁରା ପିଚକୁଟୁରେ ଥିଲା ବେଲୁ ବଡ଼ ହେବା ତ ଯେତେଟା ଫଟୋ ଅଛେ ଆପଣମାନଙ୍କ ସାଙ୍ଗେ ସେୟାର କରବି। ତ ଚାଲୁନ୍ ଫେର୍ ଦେଖମା। ତ ଫ୍ରେଣ୍ଡ ଦେଖୁନ୍ ଆରବର ଫଟୋ, ଏଇଟା କେତେ ମାସେ ହଉଥିଲା ମତେ ଲାଗୁଛେ, ମାସେ କେତେ 2 ମାସ ହଉଥିଲା, ମୁଇଁ ଏଇଟା ସୁନ୍ ନାଇଁ ପଡ଼ବା ଟିକେ, ମାସେ 2 ମାସ ହଉଥିବା, ମୁଇଁ ଟିକେ ଟିକେ ନାଇଁ ଟେକିଥିର ଫଟୋ ଏଇଟା। ତ ଆରବକେ ଦେଖୁନ୍ କେତେ ମୋଟା ଆଉ କେତେ ଗୁଦଲୁ ଥିଲା, ଆଉ ଇହାଦେ ବହୁତ ପାତଲା ହେଇଗଲାନ ପୁରା। ଆରବ କେତେ ବଡ଼ ଥିଲା ଦେଖୁନ୍। ଆଉ ଇଆଡ଼େ ଅଛି ହର୍ଣ୍ଣବର ଫଟୋ। ତ ଦୁହି ଭାଇ ତ ଟ୍ୱିନ୍ସ ଆନ୍, ସମସ୍ତେ ଜାନିଛନ୍, ଯେନ୍ ମାନେ ନାଇଁ ଜାନି ଫେର୍ ଥରେ କହି ନଉଛେ, ବାବୁ ମାନେ ଟ୍ୱିନ୍ସ ଆନ୍। ତ ଏଟା ବଡ଼ ବାବୁ ଯେନ୍ଟା ଫାର୍ଷ୍ଟ ଦେଖାଲି, ହେଟା ସାନ ବାବୁ ଅର୍ଣ୍ଣବ। ଅର୍ଣ୍ଣବ ଟିକେ ପାତଲା ଥିଲା, ଲେକିନ୍ ଆରବ ବେଶୀ ମୋଟା ଥିଲା। ଇହାଦେ ବଡ଼ ହେଲା କି ଅର୍ଣ୍ଣବ ମୋଟା ହେଇଗଲା। ତ ଚାଲୁନ୍ ଦେଖମା ଫେର୍ ଆଉ ଅଲଗା ଅଲଗା ଫଟୋ ମାନେ। ତ ଏଇଟା ଦେଖିଲେ ଛୋଟ ବେଲର ଫଟୋ। ତ ଦେଖୁନ୍ ଏଇଟା ତାର ଆଉ ଗୁଟେ ଫଟୋ, ଯେନ୍ଟା କି ଆଉ ଗୁଟେ ଫଟୋ ଦେଖୁନ୍। ତ ଏଇଟା ଆରବ ତାର ମାନେ ଭାତ ଖୁଆ ବେଲେ ଫଟୋ କରବାର୍ ଲାଗି ଯାଇଥିନୁ ଷ୍ଟୁଡିଓକେ ବେଲେ ଏଇଟା ଗୁଟେ ଏକ୍ସଟ୍ରା ମୁଡ୍ କଟି ଯାଇଥିଲା ବୋଲି ଦେଇଥିଲି ସେ ଫଟୋ ଏ। ଆଉ ବାକି ତାକର ବାର୍ଥଡେ ଫଟୋ ମାନେ ବି ଦେଖୁନ୍। ତ ଏଇଟା ତାକର ବାର୍ଥଡେ ଫଟୋ, ଯେନ୍ଟା କି ତାହାକୁ କେତେ କା, 2 ବରଷ, 2 ନମ୍ବର ବରଷର ବାର୍ଥଡେର ଫଟୋ ଏମନ୍ତା ଲାଗୁଛେ, 2 ବରଷ କି 1 ବରଷର, ମୁଇଁ ଇହାଦେ ଭୁଲି ଗଲିନ। ତ ଏଇଟା ଦେଖୁନ୍, ଆମର୍ ଗାଁରେ ଯାତ୍ରା ହଉଥିଲା, ସେନର୍ ଫଟୋ। ତ ଏଇଟା ଦେଖୁନ୍, ଆମର୍ ଗାଁନୁ ଯାତ୍ରା ହଉଥିଲା ଏଇନେ। ଏବେର ମନ୍ଦିର ପ୍ରତିଷ୍ଠାକେ ଦୁଇ ଭାଇ ତାର ମାନେ ମୀନା ବଜାର ସାମ୍ନାକେ ଯାଇଥିଲେ, ଆଉ ସେନୁ ଦୁଲି ପାଖେ ଏଟା ଫଟୋ ହେଇଥିଲେ। ତ ଦେଖି ଯାଇଥିଲୁ ଫଟୋ ମାନେ। ତ ଫ୍ରେଣ୍ଡ ଦେଖୁନ୍, ତାକର ବାର୍ଥଡେ ମନାଲା ଫଟୋ ମାନେ, ଯେନ୍ଟା କି ବାର୍ଥଡେ ମନାସୁଁ। ତ ଏଇଟା ବି ଦୁଇ ଭାଇ ତାକର ବାର୍ଥଡେ ଫଟୋ ମାନେ ସବୁ। ଇନୁ ବି ଅଛି ବାର୍ଥଡେ ଫଟୋ। ତ ଛୋଟ ଛୁଆମାନଙ୍କର କଥା ଆର୍ କାଣା କହେମି, ଇହାଦେ ସବୁ କିଛି ତାର୍ ମାନେ ଭୁଲି ଯାଉଛେଁ, ଲେକିନ୍ ଯେତେବେଲେ ଇମାନେ ଛୋଟ୍ ଥିଲେ ନିକେ ବହୁତ ଗୁଲଗୁଲା ହେଇଛେଁ, ବହୁତ ଅବସ୍ଥା ହେଇଛେଁ। ଛୋଟ୍ ଦୁଇଟା, ଗୁଟେ ଛୁଆ ଥିଲେ ଲୋକ୍ କେତେ ଇଟା ହେଇଯାଏସନ୍, ଲେକିନ୍ ମୁଇଁ ଦୁଇଟା ଛୁଆକେ କେତେ ମୁସ୍କିଲ୍ ନୁ ବଡ଼୍ କରିଛେଁ, ମୁଇଁ ଏକା ଜାନିଛେଁ। ଲେକିନ୍ ଆମର୍ ଘରର୍ ଲୋକ୍ ଥିଲେ ବୋଲି ମୁଇଁ ଛୁଆମାନଙ୍କୁ ବଡ଼୍ କରି ପାରଲି, ନାହେଲେ ଇନୁ ଥିଲେ ତ ବିଲକୁଲ୍ ନାଇଁ ପାଇଥିତି। ଇନୁ ତ କିହେ ନାଇଁ, ମୋର୍ ଶାଶୁ ମା ଏକଲା ଆଉ ମୁଇଁ ଥିଲି, ତ ହେତ୍କି ନାଇଁ କରି ପାରିଥିତି, ଯେତେ ଇହାଦେ ତାର୍ ମାନେ ଆମର୍ ଘରର୍ ସପୋର୍ଟ ଆଉ ତାକର୍ ସବୁ କିଛି ଲାଗି ବୋଲି ଛୁଆମାନେ ତାର୍ ମାନେ ବଡ଼୍ ହେଇ ପାରଲେ। ସବୁ ତାର୍ ମାନେ ତାକୁ ସବୁ ଜିନିଷ୍ ସଖଲନ୍ ଲାଗି ଏକା ବଡ଼୍ ହେଲେ। ଆଉ ବହୁତ୍ ଯେତେବେଲେ ସମସ୍ତେ କହୁଥିଲେ କିନି, ଯେତେବେଲେ ଆରବ ନ ତାର୍ ମାନେ ମୁଇଁ ପ୍ରେଗନେନ୍ସି ଟାଇମ୍ର କଥା କହୁଛେଁ, ଯେତେବେଲେ ପ୍ରେଗନେଣ୍ଟ ଥିଲି ବେଲକେ ସମସ୍ତେ କହୁଥିଲେ, ଯେତେବେଲେ ଡବଲ୍ ଛୁଆ ହେସି, ଛୋଟ୍ ଛୁଆମାନେ ହେସନ୍, ବହୁତ ତାର୍ ମାନେ ଗିଲା ଛୁଆମାନେ ହେସନ୍ ବୋଲି କହୁଥିଲେ। ଲେକିନ୍ ଆରବ ନ ହେନ୍ତା ଗିଲା ନାଇଁ ଥାଇ, 3-3 କେଜି ଥିଲେ ଆଉ 6 କେଜି ଥିଲେ ଦୁହି ଭାଇ, ଆଉ ବହୁତ ଷ୍ଟ୍ରଙ୍ଗ ଥିଲେ ଦୁହି ଛୁଆ। ତ ମୁଇଁ ଟ୍ୱିନ୍ସର ମେଡ଼ିସିନ୍ ବି ଖାଇଥିଲି। ତ ଟ୍ୱିନ୍ସ ଛୁଆ ଯେତେବେଲେ ହେବେ ବୋଲି ଜାନଲି ନିକେ, ମେଡ଼ିସିନ୍ ବି ଟ୍ୱିନ୍ର ଖାଉଥିଲି। ତ ଦେଖୁନ୍, ଏଇଟା ତାକର ବାର୍ଥଡେ ଫଟୋ ମାନେ। ତ ଦେଖୁନ୍, ଇହାଦେ କେତେ ବଡ଼ ହେଇଗଲେନ, ଇମାନଙ୍କୁ ଇହାଦେ ହଉଛେ 12, ଆଉ କାଲିଠାନୁ ଚାଲବା 13, 13 ବରଷର ବାବୁମାନେ ହେଇଗଲେନ। ତ ବହୁତ ବଡ଼ ବଡ଼ ହେଇଗଲେନ। ଦେଖୁନ୍, ତାର ବାପା ସାଙ୍ଗେ ବି ପୁରା ତାର ବାପା ଲେବୁଲ୍ର ପୁରା ହେଇଗଲେନ। ଦେଖୁନ୍, ପୁରା ତାର ବାପାର ହେତ୍କି ହାଇଟ୍ ହେଇଗଲାନ। ପୁରା ହେତେ ଡେଙ୍ଗା, ତାର ବାପା ବେଶୀ ଡେଙ୍ଗା ନାଇଁନ, ବେଲେ ତାର ବାପା ସାଙ୍ଗେ ପୁରା ଅର୍ଣ୍ଣବ ଆରବ ଦୁଇ ଜଣ ପୁରା ଦେଖୁନ୍, ପୁରା ପାଖାପାଖି ହେଇଗଲେନ। ତ ଛୁଆମାନଙ୍କୁ ଏହା ଦେଖିଲେ ସବୁ କଥା ଭୁଲି ହେଇଯାଉଛେ, ନାଇଁ ହେଲେ ଛୋଟ୍ ବେଲର୍ ବହୁତ ବହୁତ ଇଟା ହେଇଥିଲି ମୁଇଁ। ଯେତେବେଲେ ଖାଇମି ବେଲେ କିନି ଖାଇ ନାଇଁ ପାରୁଥିଲି, କାଏଁ ହେଲା ଗୁଟେ ଛୁଆ ଧରବ କି ଖାଇଯିବ, ତ ଦୁହି ଛୁଆକେ ଧରବାର୍କେ ପଡ଼େ। ତ ତାର୍ ନାନୀ ବି ଗୁଟେକେ ଧରିଥାନ୍, ମୁଇଁ ବି ଗୁଟେକେ ଧରିଥାଏଁ। ତ ଯେତେବେଲେ ମା ଘରେ ଥିଲି ତ କିଛି କଥା ଜନା ନାଇଁ ପଡ଼ଲା, ଲେକିନ୍ ଯେତେବେଲେ ଘରକେ ଆସ୍ଲି ନାଇଁ କେଁ, ବହୁତ ଅସୁବିଧା ହେଲି ମୁଇଁ ବି। ତ ତ ହେନ୍ତା ହେଇଯାଏସି। ତ ଇନୁ ତ କେହି ନାଇନ, ଏକ୍ଲା କରବାକେ ପଡ଼୍ସି। ଆଉ କେତେ ଦିନ ମା ଘରେ ଆଉ ଥିବ? ତଥାପି ବାବୁମାନେ କିନି ପୁରା ବସି ଜାନଲେ, ତେତେଲେ ଭାତ୍ ଖୁଆବାର୍ ଲାଗି ପଡ଼ଲା, ତ ତେହେରୁ ଯାଇକିନି ମୁଇଁ ଇନ୍କେ ଆସ୍ଲି। ହେଲେ ମୋର୍ ବାପା ତ କହୁଥିଲେ କିନି, ନାଇଁ ଯିବୁ, ଚାଲ୍ଲେ କି ଛୁଆମାନେ ତାର୍ ମାନେ ଯିବୁ ବୋଲୁଥିଲେ, ଲେକିନ୍ ଇନୁ ତାର୍ ବାପାକେ ଆଉ ଭଲ୍ ଲାଗ୍ବା କେଁ? ତ ଛୁଆ ଦୁଇଟା ହେଇଛନ୍ ଆଉ ହେନୁ ଛାଡ଼ି ନେବେ, ସଭେ କହିଥିବେ ବି, ତ ହେଥିର୍ ଲାଗି ଆମକୁ ଆନି ଆଇଲେ, ବିଲକୁଲ୍ ନାଇଁ ବେଲେ ଆଉ ଆନି ଆଇଥିଲେ। ତ ତାକର୍ ଫଟୋ ମାନେ ଦେଖୁନ୍, ଇହାଦେ କେତେ ବଡ଼ ହେଇଗଲେନ। ତ ତା ଦାଦା ଏଇଟା ଦେଖୁନ୍, ଚକା ବନେଇ ଦେଇଥିଲେ ଛୋଟ୍ ବେଲେ। ତ ଦୁହି ଭାଇ ଦୁହି ଆଡ଼େ ଗୁଟେ ଗୁଟେ ବସନ୍ ଆଉ ଏନ୍ତା କିନ୍ଦ୍ରାବ ବେଲେ ନିକେ ଚକାଟା ନିକେ ପୁରା ଭାଉଁର୍ ଭାଉଁର୍ କିନ୍ଦ୍ରେ। ବହୁତ ବଢ଼ିଆ ବଢ଼ିଆ ସବୁ ଜିନିଷ୍ କରି ନେଇଥିଲେ। ଆଉ ଛୋଟ୍ ବେଲେ ଦେଖୁନ୍ କେନ୍ତା ଗୁଦଲୁ ଗୁଦଲୁ ଥିଲେ। ଆଉ କେନ୍ଟା ଆରବ ଅର୍ଣ୍ଣବ କହୁନ୍ ତ, ଜାନି ନାଇଁ ପାରନ୍, ତ ମୁଇଁ କହି ନଉଛେଁ, ଏଇଟା ହଉଛେ ଆରବ ବଡ଼ ବାବୁ, ହେଟା ହଉଛେ ସାନ ବାବୁ ଅର୍ଣ୍ଣବ। ତ ତାକର୍ ବାଲ୍ ପକା ଭିଡିଓ ବି ଦେଖୁନ୍। ତ ପୁରୀ ଯାଇଥିନୁ, ବାବୁମାନକୁ ବି ବାଲ୍ ପକେଇ। ତ ଦେଖୁନ୍, ଏଟା ବାଲ୍ ପକାକେ ଦି ଜଣ ନାଡୁ ନାଡୁ ହେଇଛନ୍। ପୁରା ସୁନ୍ଦରା ସୁନ୍ଦରା ନାଇଁ, ବହୁତ ବଢ଼ିଆ ଦିଶୁଥିଲେ, କ୍ୟୁଟ୍ କ୍ୟୁଟ୍ ଦିଶୁଥିଲେ ଦି ଜଣ। ଆଉ ଏଇଟା ମୋର୍ ଭାଞ୍ଜି ଆନ୍, ଆଉ ଏଇଟା ହଉଛେ ବଡ଼ ବାବୁ ଆରବ, ମୁଇଁ ଧରିଛେଁ, ଆଉ ତାର ବାପା ଯେନ୍ ଧରିଛନ୍ ନାଇଁ କେଁ ଅର୍ଣ୍ଣବ। ତ ଦେଖୁନ୍ କେନ୍ତା ଦିଶୁଛେ ଯେ ପୁରା ଇହାଦେ ଦେଖିଲେ ବି ସବୁ କଥା ସୁର୍ ପଡ଼ି ଯାଏସି। ଆଉ ଏଇଟା ଦେଖୁନ୍ ଆମର୍ ଫ୍ୟାମିଲି ଫଟୋ, ଯେନ୍ଟା କି ସମସ୍ତେ ଦେଇଥିଲୁ, ଆଉ ଜୟନ୍ତ ଦାଦା ବି ଯାଇଥିଲା। ମାମୁଁ ମାନେ ଗଲେ ତ ବାଲ୍ ହୁଲାସନ୍। ତ ଏଇଟା ଯାଇଥିଲେ ଦିଦି ଆମର୍ ସାଙ୍ଗେ। ତ ଏଇଟା ଥିଲେ ଅର୍ଣ୍ଣବର ନାନୀ, ମୋର୍ ଶାଶୁ ମା, ଏଇଟା ଥିଲେ ମୋର୍ ନାନୀ, ଯେନ୍ଟା କି ମୋର୍ ଡେଢ଼ ସାନ୍, ଏଇଟା ମୁଇଁ, ଆଉ ତାର୍ ବାପା କେନ୍ ଆଡ଼େ ଗଲେ କିଏ ଜାନିଛେ। ଆଉ ଏଇଟା ମୋର୍ ବିୟୁଟି ଭାଞ୍ଜି। ଦେଖୁନ୍ ଆମର୍ ବିୟୁଟି ବି କେତେ ସୁନ୍ଦର, ଏଇଟା ଗୁଟେ ପୁରା। ତ ତାହାକୁ ଯେତେବେଲେ ବାଲ୍ ନାଇଁ ପକେଇଥିବେ ବେଲକେ ନାଇଁ କେଁ ଚୁଟି ଧୋଇଥିଲେ, ଦେଖୁନ୍ ଅର୍ଣ୍ଣବ କେନ୍ତା ଦିଶୁଥିଲା, ସାନ ବାବୁ ଏଇଟା ଅର୍ଣ୍ଣବ କେନ୍ତା ଦିଶୁଥିଲା ଦେଖୁନ୍। ତ ସାଇକେଲ, ତାର୍ ମାନେ ରିକ୍ସା ଗାଡ଼ି ନାଇଁ କେଁ, ଆଗୁ ଯେନ୍ ବଲସନ୍ ରିକ୍ସା ବେଲଟା ସାଇକେଲ, ତ ଏଇଟା ଘିନି ନେଇଥିଲେ। ତ ଅର୍ଣ୍ଣବ ଇଥୁ ବସିଥିଲା। ଦୁହି ଭାଇ ଲାଗି ଜାଣା ଘିନିଅନ୍, ଦୁଇଟା ଘିନିଅନ୍, ଗୁଟେ ଯଦି ଘିନା ହେଲା କିନି ଦୁଇ ଜଣ ମାଡ଼ ହନ୍, ତ ଦୁହି ଭାଇ ଲାଗି ଦୁଇଟା ଘିନା ହେଇଥିଲା। ତ ଏଇଟା ହଉଛେ ଅର୍ଣ୍ଣବ, ଆଉ ଇଆଡ଼େ ଅଛେ ଆରବ, ତାର୍ ସାଇକେଲରେ ସେ ଆରବ ବସିଛେ। ଆଉ ଆରବ ଯେତେବେଲେ ବଡ଼ ହେଇଥିଲେ ଗଲା ନାଇଁ କେନ୍ତା ଯେ ପାତଲା ହେଇଗଲା, ଲେକିନ୍ ଅର୍ଣ୍ଣବ ସାନ୍ ଥିଲା, ବହୁତ ମୋଟା ହେଇଯାଇଥିଲା। ଇହାଦେ ବି ତାର୍ ହେଲ୍ଥଟା ପୁରା ବହୁତ ବଢ଼ିଆ ଅଛେ। ତ ଏଇ ଫଟୋ ଦେଖୁନ୍, ଏଇଟା ତାର୍ ଚାଚିକେ ଦେଖିଗଲା ବେଲେ ଘଣ୍ଟେଶ୍ୱରୀର ବାଟେ ଏଇଟା ଫଟୋ ହେଇଥିଲୁ। ତ ଆରବ ଅର୍ଣ୍ଣବ ବି ଡ୍ରେସ୍ ପିନ୍ଧିକି ଯାଇଥିଲେ, ତାର୍ ମାନେ ତାର୍ ଚାଚିକେ ଦେଖି ଫାର୍ଷ୍ଟ ଟାଇମ୍ ଯେତେବେଲେ ଆମେ ଦେଖିଗଲୁ ସମସ୍ତେ ନାଇଁ କେଁ, ଏଇଟା ପିନ୍ଧିଥିଲା ଡ୍ରେସ୍। ତ ଦୁଇ ଜଣକୁ ଦେଖୁନ୍ କେନ୍ତା ଦିଶୁଛନ୍ ଯେ। ଇ ଫଟୋ ଦେଖୁନ୍, ଆରବ ଅର୍ଣ୍ଣବର ତାକର୍ ପହେଲା ଯେନ୍ ଦିନ ଚାଲି ଜାନଲେ ଆଉ ରଥ ଦେଖି ଯିବାର୍ ଲାଗି ତାର୍ ଦାଦା ଆନିଥିଲେ ସେୱାନୀ, ତ ଏଇଟା ପିନ୍ଧିକିରି ଦୁଇ ଭାଇ ବାହାରିଥିଲେ। ଦେଖୁନ୍ କେନ୍ତା ଦିଶୁଛନ୍ ଦୁଇ ଜଣ। ତ ଇହାଦେ ସେ ଫଟୋ ମାନେ ଦେଖିଲେ ବହୁତ ପୁରା ଖୁସ୍ ଲାଗୁଛେ, ଇମୋସନାଲ୍ ବି ଲାଗୁଛେ ବହୁତ, ପୁରା କନ୍ଦା କନ୍ଦା ବି ଲାଗିଗଲାନ। ତ ଛୋଟ୍ ନୁ ବଡ଼ କରିଛେଁ, ବାକି କେହନି କଥା ଇହାଦେ ସବୁ କିଛି ଭୁଲି ଯାଉଛେଁ। ହେଲେ ଯେତେ ଗୁଲଗୁଲା ଯେତେ ଅବସ୍ଥା ହେଇଛେଁ ମୁଇଁ ଏକା ଜାନିଛେଁ, କେହି ବି ଏତେ ଅବସ୍ଥା ନାଇଁ ହେଇଥିବେ। ତ ଯାହା ଯାହା ଡବଲ୍ ଛୁଆ ସମସ୍ତେ ଏକା ଜାନିଛନ୍। ଯାହାର ଘରେ ତ ଫ୍ୟାମିଲି ବଡ଼ ସେମାନେ କିଛି ନାଇଁ ଜାନିପାରନ୍, ଲେକିନ୍ ଯାହାର ଘର ଛୋଟ୍ ଫ୍ୟାମିଲି ନାଇଁ କେଁ, ଯେନ୍ତା କି ମୋର୍, ବହୁତ ବହୁତ ଖାଇମି ବେଲେ ଖାଇ ବି ନାଇଁ ହଉଥେ, ଏତେ ଅବସ୍ଥାରେ ମୁଇଁ ତାର୍ ମାନେ ଏତେ ଗୁଲଗୁଲାନ ଛୁଆମାନଙ୍କୁ ବଡ଼ କରିଥିନି। ଗୁଟେ ଛୁଆକେ ଧୋଇଥିବ ବେଲେ ଆର୍ ଗୁଟେ ଛୁଆକେ କେନ ପକାମି ବଲବ ଆର୍ ଖାଇମି ବଲବ, ତ ତାର୍ ମାନେ ଦୁହି ଜଣ ଶୁଇଲେ ଯାଇକି ନାଇଁ କେଁ ସବୁ କାମ୍ ମୁଇଁ କରିପାରେ। ଆଉ ଆରବ ଅର୍ଣ୍ଣବକେ ନାଇଁ କେଁ ଛୋଟ୍ରୁ ବଡ଼ ତକ୍ ଯେତେ ଦିନ ତକ୍ ମୋର୍ ମା ଘରେ ଥିଲି ନାଇଁ କେଁ, ସବୁ ଆମର୍ ଘରର୍ ଲୋକ୍ ନେଇଛନ୍। ଇନ୍କେ ଯେନ୍ ଦିନୁ ଆଇଲି ବାବୁମାନଙ୍କୁ ତେଲ୍ ମଖାନୁ ଆରମ୍ଭ, ଖାଲି ଟିକେ ଗୁଧେଇ ନାଇଁ ପାରେ। କାଁ ହେଲା କି ଗୁଧାବ ବେଲେ ନାଇଁ କେଁ ଗୁଟେ ଛୁଆ କେନ୍ତା ଧର୍ମି ଆଉ ଗୁଧାମି ବେଲେ ତାର୍ ନାନୀ ଟିକେ ଗୁଧେଇ ନାଇଁ ହେଲେ ସବୁ ଜିନିଷ୍ ଆରବ ଅର୍ଣ୍ଣବ ଯେତେବେଲେ ବି ଛୋଟ୍ ନୁ ବଡ଼ ହେଇଛନ୍ ସବୁ ଜିନିଷ୍ ମୁଇଁ ଏକା ସବୁ କରିଛେଁ। ତ ମୁଇଁ ଖାଲି ତାର୍ ନାନୀକେ ଟିକେ ଖାଲି ଦେଖିନିଅ ବଲା, ନାହେଲେ ସବୁ କାମ୍ ମୁଇଁ ଯେନ୍ ଯେନ୍ଟା ମୁଇଁ ନାଇଁ ଜାନିଥିଲି। ଫାର୍ଷ୍ଟ ଟାଇମ୍ ଆମର୍ ଘରୁ ଇନ୍କେ ମତେ ଆନି ଛାଡ଼ଲେ। ତ ଯେତେବେଲେ ଆନି ଛାଡ଼ଲେ, ଇହାଦେ ବି କହେଲେ ବି ମତେ ପୁରା କନ୍ଦା ଲାଗିଗଲାନ। ତ ଯେତେବେଲେ ଆନଲେ ବେଲକେ ନାଇଁ ବେଡ଼୍ ନୁ ଶୁଏଇ ନେଲି, ଆଉ ମୋର୍ ମା କହିଲି, "ମା ଗୋ, ମୁଇଁ କେନ୍ତା କର୍ମି ଗୋ, ମତେ ଛାଡ଼ିକିରି ପଲାବ ଯେ" ବୋଲି ବହୁତ୍ ପୁରା ମୁଇଁ କାନ୍ଦି ପକେଇଥିଲି। ତ ପୁରାପୁରି କେଥିନି କାନ୍ଦି ପକେଇଥିଲି ମୁଇଁ। ତ ଛୁଆମାନଙ୍କୁ ସକେଲିମି କି ମୁଇଁ ବି ତ ହେତେଲେ କିଛି ନାଇଁ ଜାନିଥି ନା, ବେଲେ ମୁଇଁ କେନ୍ତା କରି ଛୁଆମାନଙ୍କୁ ବଡ଼ କର୍ମି ବୋଲିକିରି ପୁରା କାନ୍ଦି ପକେଇଥିଲି। ତ ମୋର୍ ମା ବି ମୋର୍ ବାପା ବି ଛାଡ଼ିକିରି ଯେତେବେଲେ ଗଲେ ନାଇଁ କେଥିନିଟେ ପୁରା କାନ୍ଦଲେ, ପୁରା ବହୁତଟେ କାନ୍ଦିଛନ୍। ତ ଇହାଦେ ବି ସୋର୍ କଲେ ନାଇଁ କେଁ ମତେ ପୁରା କେନ୍ତା ଲାଗିଗଲାନ। ତ ସବୁ କଥା ଭୁଲି ଯାଇକରି ଇହାଦେ ଆଗ୍କେ ବଢ଼ବାର୍କେ ପଡ଼ଲାନ। ତ ଦେଖୁନ୍, ଏଇଟା ବାବୁର ଭାତ୍ ଖୁଆ ଫଟୋ ଯେନ୍ଟା ଥିଲା, ଇଆଡ଼େ ଅର୍ଣ୍ଣବ ଆଉ ଇଆଡ଼େ ଥିଲା ଆରବ, ତାକର୍ ଫଟୋ କରିଥିଲେ ତାର୍ ବାପା ନିଜେ। ତାପରେ ଫଟୋ ଏଇଟା କରୁଥିଲେ ବେଲେ ନାଇକେ ସବୁ ଜିନିଷ୍ ପୁରା ମସ୍ତ କରିଥିଲେ ଆଉ ସବୁ ବଢ଼ିଆ ବି ହେଇଥିଲା। ତ ଦେଖୁନ୍, ଆରବ ଅର୍ଣ୍ଣବ ଭାତ୍ ଖୁଆର ଫଟୋ ଏଇଟା ଥିଲା। ଏଇଟା ଦେଖୁନ୍, ଦୁହି ଭାଇ ପୁରା ଧରାଧରି ହେଇଛନ୍, ପୁରା କ୍ୟୁଟ୍ ନା, ପୁରା ମସ୍ତ ଦିଶଛନ୍। ଇହାଦେ ସବୁ କଥା ଭୁଲି ଯାଇକରି ସତେ ଆଗ୍କେ ବଢ଼ବାର୍କେ ପଡୁଛେ, ଆଉ ସବୁ କଥା ସବୁବେଲେ ତ ମନେ ନାଇଁ ରହେ ନା। ତ ଏଇଟା ଦେଖୁନ୍, ଛୋଟ୍ ବେଲର୍ ଫଟୋ ଯେନ୍ତା ଦୁହି ଭାଇ ରଥ ଦେଖି ଯିବାର୍ ଲାଗି ନାଇକେ ଦୁହି ଜଣକୁ ଧରାଧରି ହବ ବୋଲି ଯେ ଦୁହି ଭାଇ ଧରିଥିଲେ, କିଛି ନାଇଁ ଜାନି ପାରୁଥାଇ, ଫେର୍ ବି ଦୁହି ଜଣ ଧରାଧରି ହେଇଥିଲେ। ତ ଇହାଦେ ପୁରା ଦେଖିକରି ପୁରା ଖୁସ୍ ବି ଲାଗୁଛେ, ଆର୍ ଆଖିର୍ ପାଏନ୍ ବି ମୋର୍ ପୁରା ବାହାରି ଗଲାନ। ତ ଏଇଟା ଯେନ୍ ଭିଡିଓ ମାନେ ନାଇକେ ସବୁ ମୋର୍ ବାପା କି ମୋର୍ ମା ଦେଖି ପାରୁଥିଲେ, ଯେତେ ତାର୍ ମାନେ କରିଛନ୍ ନାଇକେ, ଯେତେ ତାକର୍ ପ୍ରଶଂସା କଲେ ବି, ଯେତେ ତାକର୍ ସେବା କଲେ ବି ମୁଇଁ କେଭେ ଭୁଲି ନାଇଁ ପାରେ। ମୋର୍ ଛୁଆମାନଙ୍କୁ ନାଇକେ ତାକର୍ ଲାଗି ଏକା ମୁଇଁ ବନ୍ଦ କରି ପାରିଛେଁ, ନାହେଲେ ନାଇଁ ପାରିଥିତି। ତ ଇଟା ଗୁଟେ ଫଟୋ ଦେଖୁନ୍, ଦୁଇ ଜଣ ବସିଥିଲେ ନା ଚାଲଲା ଫଟୋ, ମାନେ ଯେତେବେଲେ ବସିଥିଲା ଫଟୋ ମାନେ ଇଟା। ତ ଇଟା ଆମର୍ ଯେନ୍ ମୁଇଁ ବଖରିକେ ବୁଲି ଯାଏସି ବୋଲି ନାଇଁ କହେସି କେଁ, ତ ଆମର୍ ନାନୀ ମାନେ ମୋର୍ ଦେଢ଼ ଶଶୁର୍ ମାନଙ୍କର୍ ଘର୍ ଯେନ୍ ଅଛେ, ଯେନ୍ଟା କି ବଡ଼ ବାପା ମାନଙ୍କର୍ ଘର୍, ତ ସେନ୍କେ ବୁଲି ଯାଇଥିଲି ବେଲେ ସେନୁ ବାବୁ ମାନଙ୍କୁ ଇଟା ବସେଇକରି ଫଟୋ କରିଥିଲେ। ମୋବାଇଲରେ ଫଟୋ ମାନେ ସବୁ ତ ବେଶୀ କ୍ଲିୟର୍ ନାଇଁ ଆସେ। ତ ଛୋଟ ବେଲେ ଦୁଇ ଜଣ କେନ୍ତା ଥିଲେ ଦେଖୁନ୍, ପୁରା ଦେଖୁନ୍ କେତେ ବଢ଼ିଆ ଦିଶଛନ୍। ତ ଆରବ ପଛାଡ଼େ ବସିଛେ ଇଟା, ଆଉ ଏଇଟା ଅର୍ଣ୍ଣବ ଦୁହି ଭାଇ। ତ ଦୁହି ଭାଇ ଏନ୍ତା ଯେନ୍ତା ଭଗବାନ ପୁରା ଖୁସିରେ ଖୁସିରେ ତାହାକୁ ତାର୍ ମାନେ ଦୁନିଆକେ ପଠେଇଛନ୍ ନାଇଁ କେଁ, ହେନ୍ତା ଖୁସିରେ ଖୁସିରେ ତାକର୍ ସବୁ ଦିନଟା କଟି ଯାଉ, ତାକର୍ ଚଲାପଥ କେତେବେଲେ ବି ତାର୍ ମାନେ କେହିନି ଅସୁବିଧା ନାଇଁ ହଉ, ସବୁ ଖୁସିରେ ତାର୍ ମାନେ ସବୁ ଖୁସି, ସବୁ ଜିନିଷ୍ ମେହସୁସ୍ କରୁନ୍ ଆଉ ସବୁ ଜିନିଷ୍ ଜାନୁନ୍। ସବୁ କିଛି ମୁଇଁ ତାର୍ ମାନେ ଭଗବାନଙ୍କର ଉପରେ ଛାଡ଼ି ନେଇଛେଁ। ମୋର୍ ଛୁଆମାନଙ୍କୁ କେନ୍ଥି ଭଗବାନ ସବୁବେଲେ ଭଲ୍ କରି ରଖିଥଉନ୍ ବାଗିର୍ ଲାଗ୍ସି ଇହାଦେ ମନଟା। ସବୁବେଲେ ଏନ୍ତା ଭଗବାନ ଖୁସିରେ ତାକୁ ଘଣ୍ଟ ଘୋଡ଼େଇ ରଖିଥଉନ୍। କହେମି ଛୁଆମାନଙ୍କର କଥା, ତ ଛୁଆମାନଙ୍କର କଥା ସୁର୍ କଲେ ନାଇଁ କେଁ ପୁରା ଇମୋସନାଲ୍, ପୁରା କେନ୍ତା ଗୁଟେ ଲାଗିଯାଏସି, ଇହାଦେ ବି ଦିହି ମୋର୍ ଶୀତେଇ ଯାଏସି। ଆଉ ସବୁ କଥା ପୁରା ସବୁ ଜିନିଷ୍ ଯେନ୍ଟା କି ମୋର୍ ଡେଲିଭରି ଟାଇମ୍ରୁ ନାଇଁ କେଁ ବହୁତ୍ ପୁରା ସୁର୍ ପଡ଼୍ସି, କେଥିନି କଥା ପୁରା ସୁର୍ ପଡ଼୍ସି। ତ ଆର୍ ଦୁଇ ତିନିଟା ଫଟୋ ଅଛି ଯେନ୍ଟା କି ମୁଇଁ କାନ୍ଥିରେ ଉଲେଇଛେଁ, ତ ପାଖ୍କେ ଯାଇକରି ଦେଖେଇ। ତ ଇଟା ଦେଖୁନ୍, ମିଶନ ହସ୍ପିଟାଲ ଯେତେବେଲେ ମୋର୍ ବଡ଼ଖା ବାକେ ଆଡମିଟ୍ କରିଥିଲେ ନାଇଁ କେଁ, ମୋର୍ ବଡ଼ ବାପା ଆମର୍ ଗାଁର, ତ ତାହାକେ ଆଡମିଟ୍ କରିଥିଲେ ବେଲେ ନାଇଁ କେଁ, ବାବୁମାନେ ଇଟା ଯାଇଥିଲୁ ଆମେ ଦେଖି। ତ ବାବୁମାନେ ହେତେବେଲେ ଚାଲୁଥିଲେ, ବେଶୀ ବଡ଼ ବି ନାଇଁ ହେଇଥାଇ ଦେଖୁନ୍। ତ ଦୁଇ ଜଣ କୁରକୁରି ପ୍ୟାକେଟ୍ଟେ ଲେଖା ଖାଇକରି ହେନୁ ଗାର୍ଡେନ୍ ଟିକେ ବାଗିର୍ ଅଛେ। ଯେନ୍ ଯେନ୍ ମାନେ ଆମର୍ ଗାଁର ଆନ୍ ଆର୍ ମୋର୍ ବ୍ଲଗ୍ ଦେଖୁଛନ୍ ବେଲେ ନାଇଁ କେଁ ସମସ୍ତେ ଜାନିଥିବେ ଇ ଗାର୍ଡେନ୍ ଇହାଦେ ବି ଅଛେ। ତ ହେନୁର୍ ଫଟୋଟେ ଇଟା। ଆଉ ଏଇଟା ଦେଖୁନ୍ ବସଲା ଫଟୋ, ଯେନ୍ଟା କି ସବୁ ଫଟୋ ମାନେ ମୁଇଁ ଏନ୍ତା ରଖିଛେଁ ତାକର୍। ତ ଏଇଟା ବସଲା ଫଟୋ ମାନେ ଦେଖୁନ୍। ତ ଇଆଡ଼େ ବି ଏନ୍ତା ଫଟୋ ମାନେ କରି କରି ନାଇଁ କେଁ ରଖିଛେଁ ଦୁଇ ଭାଇଟା। ତ ଇହାଦେ ଦେଖସନ୍ ଆଉ ମମି, ଆମେ ଏନ୍ତା ଦିଶୁଛୁ କେଁ, ଏନ୍ତା ଛୋଟ ବେଲେ ଦିଶୁଥିଲୁ କେଁ ବୋଲସନ୍। ତ ଇହାଦେ ଦେଖୁନ୍ ଦେଖୁନ୍ ସେମାନେ ଦୁଇ ଜଣ ପୁରା ବଡ଼ ହେଇଗଲେନ, କେତେ ବଡ଼ ହେଇଗଲେନ ଦେଖୁନ୍। ତ କେତେ ବଡ଼ ହେଇଗଲେନ। ଆଜିର ବ୍ଲଗ୍ ଛୋଟିଆଟେ ତାର୍ ମାନେ କରିଛେଁ, ଆଉ କାଲିକା ପାର୍ଟିର ବ୍ଲଗ୍ ଆସ୍ବା, କାଲିକା ପରଦିନ ଆଡ଼େ ଆସିଯିବା। ତ ବ୍ଲଗ୍ ବନାମି, ତ ଆପଣମାନଙ୍କ ସାଙ୍ଗେ ସେୟାର କରମି ସବୁ କିଛି, କାଣା କାଣା କଲୁ, କାଣା ନାଇଁ, ସକାଲୁ ସବୁ ଜିନିଷ୍ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି। ତ ଆଜିକା ମୁଇଁ ଭାବୁଛେଁ କିନି ଯେନ୍ ଯେନ୍ କଥା ମାନେ ବି କହିଲି ସମସ୍ତଙ୍କୁ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକି ଟିକେ ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବେଲେ, ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିନେବେ। ଆଉ ଆରବ ଅର୍ଣ୍ଣବକେ ସମସ୍ତେ ଆଶୀର୍ବାଦ କରୁନ୍, ତାର୍ ମାନେ ତାକର୍ ଦୁଇ ଜଣକୁ ସମସ୍ତେ ଆଶୀର୍ବାଦ ଦଉନ୍। ମୋର୍ ୟୁଟ୍ୟୁବ୍ ଫ୍ୟାମିଲି ଯେତେ ଅଛନ୍ ନାଇଁ କେଁ, ସମସ୍ତେ ମୋର୍ ପୁଅମାନଙ୍କୁ ଆଶୀର୍ବାଦ କରି ତାର୍ ମାନେ ଭଗବାନଙ୍କନୁ ପ୍ରାର୍ଥନା କରିନେବେ। ଆଜିକା ତାର୍ ମାନେ ତାକର୍ ଜନ୍ମଦିନ, ତ ସବୁବେଲେ ଖୁସିରେ ଥନ୍। ଫେର୍ ଲାଷ୍ଟ ଥରେ ଆଉ ଥରେ କହୁଛେଁ, many many happy return of the day, happy birthday ବେଟା, ସବୁବେଲେ ଖୁସିରେ ରହ ବେଟା। ତ ବ୍ଲଗ୍ ଟିକେ ଫ୍ରେଣ୍ଡ ଇନୁ ଏକା ଏଣ୍ଡ କର୍ମା। ବ୍ଲଗ୍ ତ ନୁହେଁ, ସେ ସବୁ ମୋର୍ କଥା ତ ତାର୍ ମାନେ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କଲି। ତ ବ୍ଲଗ୍ ଟିକେ ଇନୁ ଏଣ୍ଡ କର୍ମା, ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.